ମୁଇଁ ଯାଇକରି ମାନ୍ୟବର ରାଷ୍ଟ୍ରପତିଙ୍କର ଆଗାଡ଼େ ହାତ ଯୁଡ଼ି କରି ଠିଆ ହେଲି। ମାନ୍ୟବର ରାଷ୍ଟ୍ରପତି ମତେ ତଲୁ ଉପରକେ ଦେଖୁଥାନ୍, ଇଟା କେନ୍ତା ଜନ୍ତୁଟିଆ ଆଏଲାନ ବୋଲି। ମାନ୍ୟବର ରାଜ୍ୟ ସରକାର, ଯେନ୍ଟା କି ଓଡ଼ିଶା ସାହିତ୍ୟ ଏକାଡେମୀ କେଭେ କୋଶଲି ଭାଷାକେ ସମ୍ମାନ ନାଇଁ ଦିଏ, କେଭେ ନାଇଁ ଦଉଥାଏ। ଆଜକେ 60-65 ବରଷ ହେଲାନ ଓଡ଼ିଶା ସାହିତ୍ୟ ଏକାଡେମୀ ହେବାରଟା, ଖାଲି ଓଡ଼ିଆମାନକୁ ସମ୍ମାନ ଦେସି ଆର୍ କୋଶଲିକେ ନାଇଁ ଦିଏ। ହେଲେ ଆଜ୍ ମା ମାହେଶ୍ୱରୀଙ୍କର ଦୟା ଏ, ସବୁ ଦେବୀ ଦେବତାମାନଙ୍କର ଦୟା ଏ, ଆମର ପିଲା ଗୁଟେକେ ପଠେଇ ନେଲା ସେଠାକେ, ଆମର ମାଟି ପିଲା ଗୁଟେ। ଯେ କି କଲେକ୍ଟର ଥିଲେ। ମୁଇଁ ନେଲକୋରେ କବିତା ପଢୁଥିଲି, ସେନ ଅନୁଗୁଳର କଲେକ୍ଟର ଥିଲେ, ତାକର ନାଁ ହଉଛେ ଅରବିନ୍ଦ ପାଢ଼ୀ, ତାକର କନିଆ ବି କଲେକ୍ଟର ଥିଲେ, ଉଷା ପାଢ଼ୀ। ସେ ଯେତେବେଲେ ସେନ ଦେଖିଲେ ମତେ, ସେ ଆସିକରି ଜାବୁଡ଼ି କରି ଧରି ପକାଲେ ଆର୍ କହିଲେ, "ମୁଇଁ ପଶ୍ଚିମ ଓଡ଼ିଶାର ସନ୍ତାନ ଆଜ୍ଞା, ଆପଣଙ୍କର ମାଟିରେ।" ସେନୁ ସେ ମତେ ନେଇଗଲେ କଲେକ୍ଟର ଠାନକେ। ପରେ ସେ ଯେତେବେଲକେ ସଂସ୍କୃତି କମିଶନର ହେଇକରି ରହିଲେ, ସେଠାନେ ସେ ଦାବି କଲେ ଯେ ଭାଷା ଯେନ୍ଟା ହଉ, ହଲଧର ନାଗର ସାହିତ୍ୟରେ କାଣା ଅଛେ ଦେଖାଯାଉ। ସେ କମିଶନର ଗୁଟେ ଯେତେବେଳେ ଦାବି କଲେ, ବାଧ୍ୟ ହେଇକରି ଓଡ଼ିଶା ସାହିତ୍ୟ ଏକାଡେମୀ କୋଶଲି ଭାଷାକେ ସମ୍ମାନ ଦେଲା 2014 ସାଲ। ପିଲାମାନେ ଜାନିଛ, ଦେଖିଛ, ମାନ୍ୟବର କେନ୍ଦ୍ର ସରକାର ଦେଲେ 2000 ସାଲେ ପଦ୍ମଶ୍ରୀ ସମ୍ମାନ। କେନ୍ଦ୍ର ସରକାର ଦେଲେ ପଦ୍ମଶ୍ରୀ ସମ୍ମାନ। ଯେନ୍ ଭାଷାକେ କି ସରକାରୀ ମାନ୍ୟତା ନାଇନ, ସ୍ୱୀକୃତି ନାଇଁ ଦେବା, ସେ ଭାଷାର ଜଣେ କବିକେ ପଦ୍ମଶ୍ରୀ ସମ୍ମାନ ଦଉଛନ୍। ଜାନୁଆରୀ 25 ତାରିଖ ଦିନେ ଡିକ୍ଲେୟାର ହେଇଗଲା ଟିଭିର ସବୁ ଚ୍ୟାନେଲ ମାନକୁ, ଭାରତର ସବୁ ଚ୍ୟାନେଲକେ ଛାଡ଼ିଦେଲା ମୋର୍ ଫଟୋ। ତାରପରେ ମୋ ପେପର ମାନକୁ ତ ବାହାରଲା, ତାରପରେ ମୋର୍ ନିକେ ଚିଠି ଆଏଲା, ଇଂରାଜୀର ଚିଠି ପତର, ମାନ୍ୟବର କେନ୍ଦ୍ର ସରକାର ଠାନୁ। ମୁଇଁ ସେ ଚିଠି ପତର ପଢ଼େଇ ବଇଲି, ଆରୁ ମୋର୍ ସାଙ୍ଗେ ଜଣେ ଅଧ୍ୟାପକ ଗଲେ, ଦହେତା କଲେଜର ଅଧ୍ୟାପକ, ତାକର ନାଁ ସୁଶାନ୍ତ ମିଶ୍ର, ଆଉ ଜଣେ ଇଞ୍ଜିନିୟର ଗଲେ ମୋର୍ ସାଙ୍ଗେ। ଆମକେ ଉଡ଼ାଜାହାଜ ଟିକେଟ ହେଇଥିଲା ରାୟପୁର ଠାନୁ ଦିଲ୍ଲୀକେ। ମୋର୍ ବୁଆର ଦିନେ କେଭେ ଉଡ଼ାଜାହାଜ ନାଇଁ ଚଢ଼େ, ପହେଲା ହେଇକି ଉଡ଼ାଜାହାଜ ବସିଛେ। ଯେତେବେଲକେ ସେ ଏରୋପ୍ଲେନ ଉଠସି ଉପରକେ, କଲଜା ଚଢ଼ିଗଲା ବାଗିର ଲାଗ୍ସି ଉପରକେ। ଆମେ ଗଲୁ ରାୟପୁର ଠାନୁ ଦିଲ୍ଲୀକେ, ଆମକେ ରଖା ହେଲା ଦିଲ୍ଲୀର ବଡ଼ ହୋଟେଲ ଯେନ୍ଟା ଅଶୋକା ହୋଟେଲ ନ ରଖା ହେଲା। ଆମେ ସେନ ରହିଲୁ। ସେନକେ ପହଞ୍ଚିଲେ ବମ୍ବେରୁ ଜଣେ ଫିଲ୍ମର ପ୍ରଡ୍ୟୁସର, ଯାହାର ହାତେ ଭାରତର ସବୁ ହିରୋ ହିରୋଇନ ଅଛନ୍, ସେ ମହାଶୟ ପହଞ୍ଚିଲେ। ତାଙ୍କର ନାଁ ହଉଛେ ମଧୁର ଭଣ୍ଡାରିକର। ସେ ମହାଶୟ ହେଲିକପ୍ଟର ଥି ଆଇଲେ ବମ୍ବେରୁ, ମୋର୍ ଲାଗି ଖାସ୍ ଆଇଲେ। ସେ କ୍ୟାମେରା ଫ୍ୟାମେରା ଧରିକରି ଆଇଥିଲେ, ଆର୍ ମୋର୍ ସାଙ୍ଗେ 25 କି 30ଟା ଫଟୋ ହେଇଛନ୍ ଖାଲି। କେତେବେଲେ କୁଲେ ଶୁଇ କରି, କେତେବେଲେ ଉମ୍ହା କରି ଧରିଛନ୍, ଆର୍ କେତେବେଲେ କେନ୍ତା କରି କାଁ କରବେ ସେ ଫଟୋ ଗୁଡ଼ାକ ଯେ କିଏ ଜାନେ। ଫଟୋ ଗୁର୍ଦୁ ହେଇଛନ୍ ଖାଲି ସେ। ତାରପରେ ସେ ମହାଶୟ ଗଲେ। 28 ତାରିଖରେ ଡକରା ହେଲା ଆମକୁ ମାନ୍ୟବର ରାଷ୍ଟ୍ରପତି ଭବନକେ। ଆମେ ଗଲୁ, ଆମକେ ଗାଡ଼ି ଫାଡ଼ି ଦିଆ ହେଇଥାଏ, ଆମର ଗାଡ଼ିଥି ଆମେ ଗଲୁ ମାନ୍ୟବର ରାଷ୍ଟ୍ରପତି ଭବନକେ। ସେନକେ ଯେତେବେଲେ ଗଲୁ, ତିନ୍ ଲାଇନ କରି ଏୱାର୍ଡି ମାନକୁ ବସା ହେଇଥାଏ। ଭାରତରୁ ସବୁ ହେଇକରି 112ଟା ଏୱାର୍ଡି ଅଛନ୍ ଯେ ତିନ୍ ଲାଇନ କରି ବସା ହେଇଥାଏ। ପଦ୍ମଶ୍ରୀ, ପଦ୍ମଭୂଷଣ, ପଦ୍ମବିଭୂଷଣ, ତିନ୍ ଲାଇନ କରି ବସା ହେଇଥାଏ। ମୁଇଁ ସେନ ନିଘା କରୁଥାଏଁ, ଦେଖୁଥାଏଁ ଯେ ସେ ଏୱାର୍ଡି ମାନକର ଭିତରେ ବଡ଼ଭାଗି ଫିଲ୍ମର ଆକ୍ଟର ଆକ୍ଟ୍ରେସ ମାନେ ଅଛନ୍, ଯେନ୍ଟା କି ସଲମାନ ଖାନ, ଶାହରୁଖ ଖାନ, ଅଜୟ ଦେବଗନ, ପ୍ରିୟଙ୍କା ଚୋପ୍ରା, ଆର୍ ସେ ଲାଡୁ ଓଡ଼ିଆଟା, ଏ ଲାଡୁ କାଇଁ ନା କେ ନା ଅନୁପମ ଖେର। ହେ ଲାଡୁ ତ ମୋର୍ ସାଙ୍ଗେ 10 କି 12ଟା ଫଟୋ ହେଇଛେ, ଲାଡୁ ଓଡ଼ିଆ। ତାରପରେ ମହାମହିମ ମାନ୍ୟବର ରାଷ୍ଟ୍ରପତି ଆସଲେ, ପ୍ରଣବ ମୁଖାର୍ଜୀ ଆଇଲେ। ତାକର ଆଗଲି ପଛଲି ଦେହରକ୍ଷୀ ମାନେ ଅଛନ୍, ପଛତ୍ତା ପଛତ୍ତା ପିଲାମାନେ ବନ୍ଧୁକ ଧରିକିରି ଆଗଲି ପଛଲି ଅଛନ୍। ମାନ୍ୟବର ରାଷ୍ଟ୍ରପତି ଆସଲେ ଆର୍ ନିଜର ଜାଗାନ ଠିଆ ହେଲେ। ଆମକୁ ଗୁଟେ ଗୁଟେ କରି ଏୱାର୍ଡି ମାନଙ୍କୁ ଡକରା ହେଲା। ପହେଲା ତ ଶିଳ୍ପପତି ଅମ୍ବାନୀଙ୍କୁ ଡକରା ହେଲା, ତେହେରୁ ଗାହକ ଉଦିତ ନାରାୟଣକେ ଡକରା ହେଲା, ତେହେରୁ ବାବା ରବିଶଙ୍କରକେ ଡକରା ହେଲା, ଏନ୍ତା ଗୁଟେ ଗୁଟେ କରି ଡକରା ହଉଥାଏ। ମୋର୍ ପାଲି ଯେତେବେଲେ ପଡ଼ଲା, ଓଡ଼ିଶାରୁ ଜଣେ ମାତ୍ର ମୁଇଁ ପାଇଛେ ପଦ୍ମଶ୍ରୀ, ଓଡ଼ିଶାରୁ ଜଣେ। ମୋର୍ ପାଲି ଯେତେବେଲେ ପଡ଼ଲା, ମତେ ଡାକଲେ, "ଓଡ଼ିଶା କେ କବି ହଲଧର ନାଗ ଆଇଏ" ବୋଇଲେ। ମୁଇଁ ଯାଇକରି ମାନ୍ୟବର ରାଷ୍ଟ୍ରପତିଙ୍କର ଆଗାଡ଼େ ହାତ ଯୁଡ଼ି କରି ଠିଆ ହେଲି। ମାନ୍ୟବର ରାଷ୍ଟ୍ରପତି ମତେ ତଲୁ ଉପରକେ ଦେଖୁଥାନ୍, ଇଟା କେନ୍ତା ଜନ୍ତୁଟିଆ ଆଏଲାନ ବୋଲି। କାଁଜେ ବୋଇଲେ ମୋର୍ ବାଗିର୍ କିହେ ନୁହେସେ, ମୋର୍ ବାଗିର୍ କିହେ ନୁହେସେ। ସବେ କୁଟ ବୁଟ ସୁଟରେ ଅଛନ୍, ମୋର୍ ବାଗିର୍ ଖୁଡ଼ଖୁଡ଼ିଆଟା କିହେ ନୁହେସେ। ସବେ ସମ୍ଭ୍ରାନ୍ତ ଲୋକମାନେ, ଫିଲ୍ମ ତାରକା ମାନେ, IAS OAS ପାଇଲାଟା ମାନେ, ମୋର୍ ବାଗିର୍ ଦୁଇ ତିନି କ୍ଲାସ ପଢ଼ା କିହେ ନୁହେସେ। ମାନ୍ୟବର ରାଷ୍ଟ୍ରପତିଙ୍କୁ ସେଟା ଚକିତ କରି ଦଉଥାଏ ଯେ ଇଏ କେନ୍ତା ପଦ୍ମଶ୍ରୀ ପାଇଲା। ତାରପରେ ସୁନାର ମେଡାଲ ମାନେ ଉଲାଲେ, ମାନ୍ୟବର ରାଷ୍ଟ୍ରପତି ମାନପତ୍ର ପ୍ରଦାନ କଲେ, ମତେ ନେଇଗଲେ ଗୁଟେ ଜାଗାନ ଜଲଖିଆ ଖାଇବାର୍ ଲାଗି। ସେନ ଜଲଖିଆ ଖାଇଲି, ଆର୍ ଏଡ଼େ ଲମ୍ବା କପଟାକେ ଚାହା କପେ ଦେଇଛନ୍, ସେ ଗଡୁ ବାଗିର୍ କପଟେ। ସେ ଚାହା କପକେ ଧରିଛେଁ, ନିଏ ପିଇବାର୍ ତେ, ନିଏ ପିଇବାର୍ ତେ। ଆର୍ ମାନ୍ୟବର ପେଟ୍ରୋଲିୟମ ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ସିଆଡ଼ୁ ଆଇଲେ, ଧପ ଧପ ଆଇଲେ, କହିଲେ, "ହଲଧର ବାବୁ, ହଲଧର ବାବୁ" କହିଲେ। "କାଣା ଆଜ୍ଞା?" ବୋଇଲେ। ଯେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉଛନ୍, ଆପଣ ଇଠାନେ ଭେଟବେ ବୋଇଲେ। ଆର୍ ଫରକଲା ପଲେଇଗଲେ କିନାରକେ। ସତ୍କେ ସତ୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଇଲେ, ହେତ୍କି ଦୁରିଆ ହେଲେ କି ହାତକେ ପସରେଇ ଦେଲେ, କହିଲେ, "आप उड़ीसा के स्वाभिमान बढ़ा दिया है।" ବଢ଼େଟେ କଥା, 112ଟା ଏୱାର୍ଡି ଅଛୁ ସାରା ଭାରତରୁ, କାହାରି ବି ପଛେ ଭାରତର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ନାଇଁ ଆସି। ହେଲେ ମୁଇଁ ଗୁଟେ ଅପନ୍ତରା ଭାଷାର କବି ଆଏ, ଯେନ୍ଟା କି ସରକାରୀ ମାନ୍ୟତା ନି ପାଇବାର ଯେନ୍ ଭାଷା, ସେ ଭାଷାର କବି ଆଏ, ମୋର୍ ପଛେ ଆସିକରି ମତେ ପୁଟଲେଇକରି ଧରବାରଟା, ମୋର୍ ସାଙ୍ଗେ ହାତ ମିଲାବାରଟା ବଡ଼େଟେ କଥା। ଏଣୁ ମୁଇଁ କହେବାର୍ ଲାଗି ଯାଉଛେଁ ଯେ ପଦ୍ମଶ୍ରୀ ସମ୍ମାନ ମୋର୍ ଲାଗି ନୁହେସେ, ହଲଧର ନାଗ ଲାଗି ନୁହେସେ, ଇ ଓଡ଼ିଶା ମାଟିର୍ ଲାଗି ହେଇକରି ପଦ୍ମଶ୍ରୀ ସମ୍ମାନ ଆଏ।